ହ୍ୟାଲୋ, ହାଏ, ନମସ୍ତେ। ଆଉ ବତଉନ୍, କେନ୍ତା ଅଛନ୍ ସମସ୍ତେ? ସକାଲ ସକାଲ ଇଟା ଉଠୁନ୍ ସାର୍ ମୋର୍ ୱାର୍ଲଡ କପ୍‌ର ରୁଷା ଫୁଲା ଷ୍ଟାର୍ଟ ହେଇଗଲା। ତାର୍ ମାମା ତାର୍ ନେ ଖେଚଡ଼୍ ଲାଗବେ, ଆଉ ସେ କିହ୍ନିଆ ବୁଢ଼ା ଖାଲି କିହ୍ନେଇ ହେବା। ମୁଇଁ ରେଡ଼ି ହେଇଗଲି, ତାକେ ଟିକେ ଗେଲ ଲାଡ଼ କରିକରି ମୁଇଁ ଇଟା ବାହାରଲିନ। ବହୁତ ଜଣକର୍ ଡାଉଟ୍ କି ମୁଇଁ ତାକେ ୱାର୍ଲଡ କପ୍ କାଁ ହେଲା ଯେ କହେସି। ଯେନ୍ତା ଗୁଟେ କଣ୍ଟ୍ରିର କ୍ରିକେଟରେ ୱାର୍ଲଡ କପ୍‌ଟା ହଉଛେ ସବକର୍ନୁ ବଡ଼୍ ଏଚିଭମେଣ୍ଟ, ମୋର୍ ପୁଅ ମୋର୍ ଲାଇଫ୍‌ର ସବକର୍ନୁ ବଡ଼୍ ଏଚିଭମେଣ୍ଟ। ହେଥିର୍ ଲାଗି ମୁଇଁ ତାକେ ୱାର୍ଲଡ କପ୍ ବଲିକରି କହେସି। ଇଟା ପହଞ୍ଚି ଗଲି ହୋଟେଲକେ। ରାସ୍ତାରେ ବହୁତ ଭିଡ଼ ଭାଡ଼ ଥିଲା, ଯାହା ବି କିଣା ବିକା କଲି, କେହେସି ନାଇଁ ଆଉ କ୍ୟାମେରା ଉଠେଇକରି ମୁଇଁ ଭିଡ଼ିଓ କରି ନି ପାରଲି। ଆଇଲି କି ପହେଲା ଗେଟ୍‌ଟା ଖୁଲି ଦଉଛେଁ। ସେ ଏତେ ଧୁକା ପବନ ହଉଛେ ଯେ ଯେତେ ଇଟାର ଛେକା ଦେଲେ, ଯାହା କଲେ, ସେଟା ଗେଟ୍‌ଟା ବନ୍ଦ ନ ହେଇଯାଉଛେ। ବେଲେ ମୁଇଁ ମୋର୍ ହିସାବରେ ଇଟା ସେଟିଂଟା କଲି। ଖରା ବହୁତ ଅଧିକା ହଉଛେ, ହେଥିର୍ ଲାଗି କଷ୍ଟମର୍ ମାନେ ବି କେବେ କେବେ 11, 11:30 ବଜେ ପଲେଇ ଆସୁଛନ୍। ବାକି ଆମର୍ ହେତ୍କି ବେଲ୍ ତକ୍ ପ୍ରାୟ କିଛି ରେଡ଼ି ନେଇ ହେଇଥାଏ, 12, 12:30 ତକ୍ ସବୁ ରେଡ଼ି ହେସି। ମୁଇଁ ଇଟା ବାହାରି ପଡ଼ଲି ଇହାଦେ ଗୁଟେ ରେଗୁଲାର କଷ୍ଟମର୍‌କେ ଡେଲିଭରି ଦେବାର୍ ଲାଗି। ସେ ଆଜ୍ଞାର୍ ମିଲ୍‌ଟା ଡେଲି ଆମର୍‌ନୁ ଯାଏସି। ଷ୍ଟାଫ୍ କିଏ ଥାଉ କି ନି ଥାଉ, ମୁଇଁ ବାବୁ ହେଲେ ତାଙ୍କର୍ ନିକେ ଖାନା ସିଓର ପଠାସୁଁ। ଆଉ ଇଟା ସନ୍ଧ୍ୟାରେ ଘର୍ ଆସ୍ଲା ପରେ ମୁଢ଼ି ମିକ୍ସଚର୍ ଟିକେ ଖାଉଥିଲି। ବାବୁ ମତେ କାମ୍ ଗୁଟେ ଦେଇକରି ଗଲେ କି ତାର୍ ଯେତେ ବି କପି ଆଉ ଯେ ଖାତା ବାକି ଅଛେ, ସେଥିରେ ତାର୍ ଫଟୋ ଲଗାବ ବଲିକରି। ସବୁଥିରେ ଲଗେଇ ଲୁଗା ଦେଲି। ଆଉ ଇଟା କାମ୍ ସରଲା ପରେ ଫେର୍ ମୋର୍ ମୁଢ଼ି ମିକ୍ସଚର୍‌କେ ବି କମ୍ପ୍ଲିଟ୍ କରିଦେଲି। କେଶୁ ଇଟା ଟ୍ୟୁସନ୍‌ରୁ ଆସ୍ଲାନ, ତାକେ କାଣା କାଣା ହୋମୱାର୍କ କରବାର୍ ଅଛେ, କାଣା ନାଇଁ, ସବୁ ବତେଇ ବୁତାକରି ଆମେ ବି ଇଟା କର୍ମକ୍ଷେତ୍ର ବାହାରଲୁ। ଯେତେ ରିଲାକ୍ସ ହେବାର୍ ହେଇଦେଲା, ବେଟାକେ ଏହେଦେ ବିଲକୁଲ୍ ଆଉ ଫୁରସତ୍ ନାଇଁନ ପାଠ୍ ପଢ଼ାରୁ। ବାଟେ ଗଲା ବେଲେ ରାସ୍ତାରେ ଅଟକିକରି ଚାହା ଟିକେ ଟିକେ ପିଇଲୁ। ଆଉ ସେନ ଦୁନିଆ ଦୁଃଖର୍ ସୁଖର୍ ହେଲା ପରେ ଫେର୍ ବାହାରି ପଡ଼ଲୁ କର୍ମକ୍ଷେତ୍ର। ପହଞ୍ଚିଲା ବେଲେ ଇଟା ପାର୍ସଲ୍ ଅର୍ଡ଼ର୍ ମାନେ ଚାଲିଥିଲା। ଇଭିନିଂ ଟାଇମ୍‌ରେ ପ୍ରାୟ ବେଶୀ ଆମର୍ ପାର୍ସଲ୍ ହିଁ ଯାଏସି। ବାକି ସଡ଼ନ୍ ଜମାଟୋ ତାର୍ ତାର୍ ଉପରେ ବାଜବା ଷ୍ଟାର୍ଟ ହେଇଗଲା ବେଲେ ମୁଇଁ ବି ମୋର୍ ଫର୍ମକେ ପଲେଇ ଆସ୍ଲି। ଏହାଦେ ତ ଯେନ୍ତା ଜାନିଛନ୍, ସବୁ ରେଷ୍ଟୁରାଣ୍ଟ ବାଲେକୁ ଗ୍ୟାସ୍ ସିଲିଣ୍ଡରର ଅଭାବ୍ ଅଛେ। ଆମର୍ ପାଖେ ତ ମାସେ କି କେତେ ହେଲାନ ଆମେ ସିଲିଣ୍ଡରର ଚେହେରା ହିଁ ନି ଦେଖବାର୍। ଚୁଲ୍ହିରେ ହିଁ ଆମର୍ କାମ୍ ଚଲି ଯାଉଛେ। ଆଉ ମସ୍ତାକାରେ ଆମେ ମ୍ୟାନେଜ୍ କରବାର୍ ଶିଖି ବି ଗଲୁନ। ଆଜିର୍ ଲାଗି ଏତେ। ଚାଲୁନ୍, କାଲି ଫେର୍ ଭେଟ୍ ହେମା ଆର୍ ଗୁଟେ ନୂଆ ବ୍ଲଗ୍‌ରେ। ରହେଲି, ଜୁହାର୍।